ଆରୁ ଦେଖ, ଆମର ଆକ୍ଚୁଆଲି କେନ୍ସି ବ୍ଲଗରେ ତ ନାଇଁ ଆସିଥିବା, ଆମର ଯେତ୍କି ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଏନ୍ତି ଟାଇପର ବନଉଛେଁ। ଆମେ ସକାଲୁ ଉଠସୁଁ ଆର୍ ଆମର ସକାଲୁ ଇ କାମ ଏକା, ସକାଲୁ ଆମର ନିତ୍ୟକର୍ମ ସାରସୁଁ। ନିତ୍ୟକର୍ମ ବୋଲେ ବୁଝି ପାରୁଥିବ ସେଇଟା। ଆରୁ ତାରପରେ ଏନ୍ତା ଯେନ୍ଟା ମଇଲା ମଇଲା ହେଇଥିବା ବୋଲେ କପଡ଼ା ଲତା ଦୁଇ ଚାରି ସବୁ ଧୋଇବାକେ ପଡ଼ସି। ହେନ୍ତି ଦେଖ ରେ, ଲିପଷ୍ଟିକ ବି ଟିକେ ଲଗେଇଥ ପାର୍ଟନର। ହାଁ? କାଲି ଯେନ୍ ଗାନେ ବଜାଲେ ସେ ଗାନେ ନାଇଁ। ଲିପଷ୍ଟିକ ନାଇଁ, ନାଇଁ। ହଁ, ଇଟା ଦୁଇଟା ହଜବେଣ୍ଡ ୱାଇଫ, ଇଟା ୱାଇଫ, ଇଟା ହଜବେଣ୍ଡ। ହଜବେଣ୍ଡ। ଆସ, ଆମର ଉଡ଼ାଜାହାଜକେ ଟିକେ ତମକେ ଇଣ୍ଟ୍ରୋଡ୍ୟୁସ କରାଉଛେ। କାଣା? ଉଡ଼ି ନାଇଁ ପାରବାର୍। ଏଇ, କାଣା ଡାଲି ଦେଇଥିଲୁ? ଫ୍ୟୁଲ? ଫ୍ୟୁଲ ଡାଲି। ହଁ? ଲିକ୍ ହେଲା କି? ଏବେ ଲିକ୍ ହେଲା କି? ଯେ ଏବେ ଉଡ଼ବୁ ନା କେଁ? ଦେଖ, ଦେଖ, କେନ୍? ଆଜି ଆମର ଗାଡ଼ି ଭିଜି ଯିବା ନା ବାବୁ, ବାବୁ। ଚଲବା, ଗାଡ଼ି ଭିଜଲେ ବି ଆମେ ଉଡ଼ାଜାହାଜ ନେ ଯିବୁ। ଉଡ଼ାଜାହାଜ ଚୁଚାରେ ବୁକିଂ କରାହେଇଛି। କାଁ କାଁ ସେ ତକ ରଖିଛୁ ଆମେ? ମୁଇଁ ଜାଣୁଛ, ଉଡ଼ାଜାହାଜ ଉଡ଼େ ନେବି ଛାମରା। ଛାମରା। ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ମା ସରସ୍ୱତୀ। ମୁଇଁ ତମମାନଙ୍କର ପ୍ୟାରା ସୁମି ୱେଲକମ୍ କରୁଛେ ଫେର୍ ଥରେ ଦିଲଦାର ମେଲୋଡି ବ୍ଲଗ୍ସକେ। ତ ଆଜି ଆମେ ପଲେଇ ଆଇଛୁଁ, ଆମ ଇଟା କେନ୍ ଏରିଆ? କେନ୍ ଏରିଆ? ଜଲଦି କହ, ଟୁଲୁ। ଲାଞ୍ଜିଗଡ଼ ସାଇଡ୍ ଆଡ଼। ବଙ୍କା ଗୁଟେ କାଏଁ? ଗାଁ ନାଁ ବି ଖତରା ଅଛେ, ଇଆଡ଼ର ନାଁ ମାନେ ଦେଖାମି। ତମେ ଜଙ୍ଗଲ ଦେଖିକରି ଏଖନ ଜାନି ପାରୁଥିବ, ଜଙ୍ଗଲ ଏରିଆ ଏଖନ ଆଇଛୁଁ, ପୁରା ବହୁତ ଦୂର ହେଲା, ବହୁତ ଦୂର ଆଇଛୁଁ। କେନ୍ଟା ଆଡ୍ରେସ୍ ସେଟା ମୁଇଁ ଭଲସେ କହେମି, ବଟ୍ ଆମର୍ ଦିନ କେନ୍ତା ଶୁରୁଆତ ହେସି, ଆଜି କିଛି ୟୁନିକ୍ କଣ୍ଟେଣ୍ଟ ହେବା। ଆମର୍ ଦିନ କେନ୍ତା ଶୁରୁଆତ ହେସି ସେଟା ମୁଇଁ ଦେଖାମି। ଆକ୍ଚୁଆଲି ସବୁ ପିଲାମାନେ ଗାଧା ଗୁଧି ନି କରବା। ତାହେଲେ ଦେଖ, ଏନ୍ତା ସକାଲୁ ପହଞ୍ଚିସୁଁ ଆମେ, ଆର୍ ପହିଲା ଫ୍ରେଶ୍ ହେସୁଁ, ପହିଲା କପଡ଼ା ପତର, ବ୍ରସ୍ ପତର ଯାହା ବି କରାଯାଇସି, ତ ସବୁ ଦେଖାମି ମୁଇଁ ଆଜି। ଦେଖ, ଦେଖଉଛେଁ। ଆମର୍ ସାଙ୍ଗେ ଅଛନ୍ ଆମର୍ ଜିତୁ ଭାଇ। ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଚାલો ପଛେ କହେମି, ଏବେ ବ୍ରସ୍। ହଁ, ବ୍ରସ୍ ଫ୍ରସ୍ କରୁଛନ୍। ଆର୍ ଆମର୍ ଟୁଲୁର ଏରିଆ। ହ୍ୟାଲୋ, ହାଏ, ନମସ୍ତେ। ଆର୍ କେନ୍ତା କହିବି ସମସ୍ତଙ୍କୁ, ଆର୍ କାଁ କରବ କୁହ, ପୁରା ଫ୍ରେଶ୍ ହି ଦେଲାନ ମୋର୍ ଭାଇ, ପୁରା ହ୍ୟାଣ୍ଡସମ୍। ଧୁମ୍ ନାଚୁଛ। ଆମର୍ ଏରିଆ ଟିକେ ଆସୁଛୁ ଯେ, ବଟ୍ ଟିକେ ଖୁବ୍ ଦୂର ଅଛେ। ଭାଇ, ରାସ୍ତା କେନ୍ତା ଥିଲା? ବହୁତ ଖରାପ ଥିଲା ପୁରା। ଖରାପ ବୁଆ, ଯେତେ କେଚଡ଼ା ଏରିଆ ଯେ ନି। ଆର୍ ହଁ ଦେଖ, ଜଙ୍ଗଲ, ଓନ୍ଲି ଜଙ୍ଗଲ ପୁରା ସବୁ ଆଡ଼େ ଇଟା ଅଛେ ହେଲା। ସବୁ ସାଇଡ୍ ପୁରା ଅଛେ। ଆଉ କପଡ଼ା କୁପଡ଼ି ଧୋଇବାଟା ମୁଇଁ ଟିକେ ଇଟା ଫ୍ରେଶ୍ ଦେଲି ଆର୍ ବ୍ଲଗ୍ ବନାସି ଭାବଲି ତମମାନକେ ୟୁନିକ୍ କଣ୍ଟେଣ୍ଟ ଦେବା ଲାଗି, ଜଷ୍ଟ ଫର୍ you guys. ମୁଇଁ ବି ଜଲଦି ଜଲଦି ଗାଧବାର ଅଛେ ଫିର୍ ବି। और मोर बेटा थोड़ा बहुत मेरा धो दे रहे हैं मेरा कपड़ा। ହ୍ୟାଲୋ ଭାଇ, ନମସ୍ତେ। କେନ୍ତା ଅଛ ସମସ୍ତେ? I Hope ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆରୁ ଦେଖ, ଆମର ଆକ୍ଚୁଆଲି କେନ୍ସି ବ୍ଲଗରେ ତ ନାଇଁ ଆସିଥିବା, ଆମର ଯେତ୍କି ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଏନ୍ତି ଟାଇପର ବନଉଛେଁ। ଆମେ ସକାଲୁ ଉଠସୁଁ ଆର୍ ଆମର ସକାଲୁ ଇ କାମ ଏକା, ସକାଲୁ ଆମର ନିତ୍ୟକର୍ମ ସାରସୁଁ। ନିତ୍ୟକର୍ମ ବୋଲେ ବୁଝି ପାରୁଥିବ ସେଇଟା। ଆରୁ ତାରପରେ ଏନ୍ତା ଯେନ୍ଟା ମଇଲା ମଇଲା ହେଇଥିବା ବୋଲେ କପଡ଼ା ଲତା ଦୁଇ ଚାରି ସବୁ ଧୋଇବାକେ ପଡ଼ସି। ହେନ୍ତି ଦେଖ ରେ ଭାଇ। ନିଜେ ମେହନତ କରବାର ପଡ଼ସି ନା, ଏନ୍ତା ଧୋଇସୁଁ ଯେ ଚକ୍ ଚକି ଯାଏସି। ହଁ ଭାଇ, ବେଟା, ମୋର୍, ମେରା ଚମକିବାର ଲାଗି ହେଲେ ମେହନତ କରବାର। ମୋର୍ ଟି-ସାର୍ଟ ଗୁଟେ ଅଛେ। ହଁ କାକା, ଏଟା ସାଫ କରିଦେବା, ଟେନସନ୍ ନାଇଁ। ଆର୍ ଭାଇ, ବିଶାଲ ଭାଇ, କେନ୍ତା ମେହନତ କରବାକେ ପଡ଼ସି କହିଦେ। ଦେଖ, କଷ୍ଟ୍ୟୁମ ବି ଧୁଆ ଯାଉଛେ, କଷ୍ଟ୍ୟୁମ ପୋଷ୍ଟର ପୁରା ସବୁ ଧୋଇବାକେ ପଡ଼ସି, କାଁ ଯେ ଝାଲ ଫାଲ ମାନେ ଖୁବ୍ ହେସି। ଆକ୍ଚୁଆଲି ଆଜି ମୋର୍ କକା କପଡ଼ା ଦେଇଛନ୍, ତାର ମାନେ କି କାଲିର ଆକ୍ଚୁଆଲି କାଣା ହେଇଥିଲା, କାଲି ଆମେ ଲଙ୍ଗ ଟୁର୍ ବରାତି ଆସିଥିଲୁ ବୋଲେ, କାଲି ମୋ କକା ମତେ ଅଣ୍ଡା ଭାତ ଖୁଆଇଥିଲେ, ହେଥିଲାଗି। ଦୁ, ଦୁ ବେଟା। ବାବୁ କେସିଙ୍ଗିଆ। ଇଟା ଦେଖ, ତମ ଘରର ଲୋକ୍। ଦେଖ, ଇଆଡ଼େ ଦେଖ। ତୋର ବାପା ମା ଟିକେ ଦେଖବେ ଏ ବ୍ଲଗ, ଖୁଶ ହେବେ। ଦେଖ, ଘରେ ବି ଇଟାକେ ଜିମ୍ମେଦାର ଅଛେ, ଘରେ ବି ଇଟାକେ ତମେ କପଡ଼ା ପତର ଟିକେ ଧୁଆବ, ଟିକେ ଶିଖବା। ଆର୍ ଲୋକେସନ ଦେଖ ଗାଇସ୍, କେତେ ପ୍ୟାରା ଅଛେ ପୁରା ଏକଦମ। ହଁ, ସୁଖେଇ ଦେମି, ରଖିଦେ ଟିକେ। ଆରେ ୟାର। ଦେଖ ଗାଇସ୍, ସବୁ ଲୋକ୍ ଗାଧି ଗୁଧା ଦେଲେ ନା, ମୁନା ଭାଇ ବି ପୁରା ଅଲ୍ ସେଟ୍ ପୁରା। ଆଉ ଦେଖ, ସବୁ ପିଲାମାନେ ଅଧା ଗାଧୁଛନ୍। ନାଡୁ! हाय फ्रेंड, हम लोग आया है ये नदी में जंगल में मंगल करने। मंगल करने के लिए। ହଁ। କପଡ଼ା ଧୁଆ ନାଇଁ ପାରିବ ରେ ବୁଆ। ଜଲଦି ବିହା କରିଦେବା, ଟେନସନ୍ ନି ନା। ଜଲଦି ମ୍ୟାରେଜ୍ କରବାକେ ପଡ଼ବା ବୋଲଛନ୍। ଆଉ କାଣା କହେବା, ମୁଇଁ ବି ଜଲଦି ଜଲଦି ଫ୍ରେଶ୍ ହେଇଯାଏସି, ମୁଇଁ ବି ତାପରେ ସିଆଡ଼େ ଫ୍ରେଶ୍ ନାଇଁ ହେବା ତାର୍। ଚାନ୍ ମାନେ ସେ ଆଡ଼େ ଅଛନ୍, ସେମାନେ ଦୂର ଦୂର ନ, ସବୁ ଲୋକ୍ ପୁରା ଦୂରେ ଦୂରେ ଅଛନ୍। ତାକେ ଗୁଟେ ଜାଗା ନା, ଆରାମସେ ନାଇଁ ଗାଧି ହୁଏ। ହଁ, ଦେଖ, ମୁଇଁ ଦେଖେଇ ଦଉଛେ ଫିର୍ ବି, ଚାନ୍ ମାନେ ସେ ନ ଅଛନ୍ ହେଟା। ଆଉ ଅଧା ମାନେ ସବୁଆଡ଼େ ଜଙ୍ଗଲ ଦେଖ ଖାଲି। ବାକି ଲୋକେସନ୍ ମସ୍ତ ଅଛେ। ମୁଇଁ ବି ଇନେ ଗାଧମି, ସବୁ ପିଲାମାନେ ଅଧା ଗାଧି ଦେଲେନ ଫଟ୍ ଫଟ୍। ଠିକ୍ ଅଛେ, ଗାଧି ଗୁଧା ସାରସି। ଆରୁ ଇଟା ଏଖାନ୍ ଥିଲା ଆଜି କଣ୍ଟେଣ୍ଟ, ଟିକେ ୟୁନିକ୍ ଦେଖାମା ଭାବଲି। କାଁ କରି ଦେଖ, ଆମର୍ ଦିନ ଏନ୍ତା ଏଖାନ୍ ଶୁରୁଆତ ହେସି। ତ ଏବେ କପଡ଼ା କୁପଡ଼ି ଧୁଇ ଧୁଆ କରି ଯିମୁ, ତାପରେ ନାସ୍ତା ପାଣା ଖାଇମୁ। ନାସ୍ତା ଯଦି ଦଉଛନ୍ ମିଲୁଛେ ବୋଲେ, ନାଇଁ ତ ପହେଲା ବଜା ହେବା, ତାପରେ ନାସ୍ତା ଖାଇମୁ। ତାପରେ ଜାଣା ବି ଅଛେ ଆଗକେ ତ ଦେଖସ, ଆରୁ ହେନ୍ତା ଏଖାନ୍ ଚାଲବା। ଠିକ୍ ଅଛେ, ବ୍ଲଗ୍ ନେ ବନିଥ, ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ଯେନ୍ ନାଇଁ କରବା ବୋଲେ ଜଲ୍ଦି ଜଲ୍ଦି, ଆରୁ 1 ଲାଖ ଜଲ୍ଦି ସେ କର। ଆରୁ ଇନଷ୍ଟାଗ୍ରାମ ନେ ବି ଫଲୋ କର, ଆରୁ ମୋର୍ ପର୍ସନାଲ୍ ଆଇଡି ଆଜି କହୁଛେ ମୁଇଁ, ମୋର୍ ପର୍ସନାଲ୍ ଆଇଡି ନେ ବି ଟିକେ ଫଲୋ କର ଇନଷ୍ଟାଗ୍ରାମ ନେ। ସବୁ ଦୁଇଟା ଆଇଡି ଥିବା, ଦିଲଦାରର ବି ଥିବା, ଆଉ ଆମର ମୋର୍ ପର୍ସନାଲ୍ ବି ଥିବା। ପର୍ସନାଲ୍ ବି ଯ ଫଲୋ କର, ଆଉ ମେସେଜ କର, କମେଣ୍ଟ କର, ସବୁ କର। ଆର୍ ରିଷି ସାଗର କେ ବି। ମୋରଟା ଜଲ୍ଦି କରି 3K ପୁରା 2 ଦିନ ଭିତରେ, 2 ଦିନ ଭିତରେ। ରିଷି ସାଗର 75। ପଇସା ଲାଗବା। ଚଲୋ, ଠିକ୍ ଅଛେ ଗାଇସ୍, ବନିଥ ବ୍ଲଗ୍ ନେ, ଆଉ ଏନ୍ତା ଦେଖଉଥିମା ଆଗକେ ଆଗକେ କାଣା ହଉଛେ, ତ ବ୍ଲଗ୍ ନେ ବନବାକେ ପଡ଼ବା, ପୁରା ଏଣ୍ଟରଟେନ୍ କରାମା। ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଆର୍ ଚଲୋ ମିଲମା ଆଗକେ, ଠିକ୍ ଅଛେ? ତ ଏତ୍କି ଏଖାନ୍ ଥିଲା। ଖାତରା ଦିଶୁଛି ରେ ବାବୁ, ଇଆଡ଼େ ପୁରା। ଫୋନ୍ ପେ କରିଦିଅ ତାକେ। ମୋର୍ ଡାର୍ଲିଂ କେ ଟିକେ ଦେଖ। ହେସବ ଦିଶେ ତୁ। କାଜଲ ଫାଜଲ ଲଗାଇଲେ, ପାଉଡର ଫାଉଡର ସବୁ କିଛି ଲଗାଇଲେ। ଲିପଷ୍ଟିକ୍ ବି ଟିକେ ଲଗେଇଥ ପାର୍ଟନର। ହାଁ? କାଲି ଯେନ୍ ଗାଁରେ ବଜାଲେ ସେ ଗାଁରେ ନାଇଁ। ଲିପଷ୍ଟିକ୍ ନାଇଁ, ନାଇଁ। କାଜଲ ମାଗୁଛି। ହଁ, ଇଟା ଦୁଇଟା ହଜବେଣ୍ଡ ୱାଇଫ, ଇଟା ୱାଇଫ, ଇଟା ହଜବେଣ୍ଡ। ହଜବେଣ୍ଡ। ଏ, ମୁଇଁ ୱାଇଫ। ଠିକ୍ ଅଛେ, ଇଟା ହଜବେଣ୍ଡ। ଦେଖ ଭାଇ, ମୁଇଁ ତ ଭଲ୍ କହିଥିଲି, ତୁଇ ଏଖାନ୍ ମିଷ୍ଟେକ୍ କର। ଠିକ୍ ଅଛେ ଗାଇସ୍, ମିଲମା ଆଗକେ ଆଗକେ, ବ୍ଲଗ୍ ନେ ବନିଥ। ସୋ ଗାଇସ୍, ଆମେ ଗାଧି ଗୁଧା କରି ପୁରା ଫ୍ରେଶ୍ ହେଇକରି ଭାଗି ଆସ୍ଲୁ ନେ। ଆଉ ଦାଦା ମାନଙ୍କର ଘର ଇଟା ଅଛେ, ଦେଖ, ଇଆଡ଼େ ତ ବକ୍ସ କେନ୍ତା ଲଗା ହେଇଛେ, ତମେ ହେଟା ଦେଖ ଖାଲି। ଦିଲଦାର ବି ନାଇଁ ଅଟଲା, ଇଟା ବି ଲଗା ହେଇଛେ। ଆଜି ପୁରା ଧୁଆଁଧାର ହେବା, ଭଲ୍ ଲାଗିପାରେ ପ୍ରୋଗ୍ରାମ। ତ ତମକେ ବି ବ୍ଲଗ୍ ଭଲ୍ ଲାଗବା, ତ ବ୍ଲଗ୍ ନେ ପୁରା ବନିଥ। ତ ପିଲାମାନେ ସବୁ ଇଆଡ଼େ ଅଛନ୍, ମୁଇଁ ଦେଖୁଛେ ସବକେ। ଆର୍ ଆଜି ଧରିଛନ୍ କ୍ୟାମେରା ମୋର୍ ଶଲା। Comment, message, reply. रोक के बता। ଏ ବୁଆ, ଏ ବୁଆ। ଆଉ ଇନେ ମାଇଝି ମୁନୁଷ ବି ଗୁଟେ ସାଙ୍ଗେ ବସିଛନ୍। ନାଇଁ ଭାଇ, ତୁଇ ସେନେ କାଁ ବୋଲି କହିଥିଲା? ଏ, କେନ୍ କାର ମୁନୁଷ? କେନ୍ଟା? ମୁଇଁ। ଆର୍ ହେଟା? ପୁରୁଷ ଏଇଟା। ସେଟା ସ୍ତ୍ରୀ। ଇଟା ମାଇଝି। ଏଟା ସ୍ୱାମୀ ସ୍ତ୍ରୀ। ଇଟା ମାଇଝି ମୁନୁଷ। ଆଚ୍ଛା, ଆମକେ ଦେଖ, ଆମେ ଦୁଇ ଲୋକ ମାଇଝି ମୁନୁଷ। ହଁ, ପୁରା ଏକୁରେଟ୍। ଇଟା ଆମର ଦୁଇଟା ମାଇଝି। ନିଖିଲ ଭାଇ। ମଜା ଲାଗୁଛି ଭାଇ। ମେଜା ଦେଖ, ଦେଖ। ତ ଦେଖ ନୁ, ଇଆଡ଼େ କୁହ, ଇଆଡ଼େ କୁହ, ଇଆଡ଼େ ପେଲି ଦିଅ। ଇଆଡ଼େ ଅଛନ୍ ଆମର ରାଇଡର, JCB ରାଇଡର। JCB। हाँ? ଇଆଡ଼େ ଅଛେ मेरे नाडो मामा, जो कि बहुत प्यारा दिख रहा है आज। जितना भी लड़कियां हैं, सब मैसेज करो। ଆସୁଛେ କି ନି ମାମା, ମୁଇଁ କହିଥିଲି ଯେ। ହେଁ? ଆରେ ଇଆଡ଼େ ଅଛନ୍ ଆମର ଅଜୁ ଭାଇ, ପାଣି ପିଉଛନ୍। ଚାଲ, ଆମ ଟୁରୁ କେ ଷ୍ଟାର କେ ଟିକେ ଦେଖାମା, କିଛି ଗୁଟେ କହେବା ସେ ପୁରା, ଆଜି ପୁରା ଗେଟଅପ୍ ନେ ଅଛେ। ଅଲୱେଜ ଗେଟଅପ୍ ନେ ଥିସି। ଓକେ। ଗୁଟେ ରେପ୍ ଗୁଟେ ବାଜଲା ବୋଲେ। ହଁ। ଦେଖାମା, ଉଡ଼ାଜାହାଜ କେ ଦେଖାମା ଯେ ପହେଲା। ତୁଇ କହ ତାଲ୍ କିଛି ଗୁଟେ କହ। ତମର ଏରିଆ। ଭାଇ ଲୋକ ଦେଖୁଛ, ଲାଇକ୍ କର, ସବସ୍କ୍ରାଇବ କର, ଆର୍ ଆମର ଦାଦା କେ ତ 50 ହେଲା ନା, ଏବେ ତ ଡାଇରେକ୍ଟ କେନ୍ କେ ଫଟାକ କରି ଯିବ ଜାନଛ, 100 କେ ଯିବ। ହଁ। ଖାଲି ମାଇଣ୍ଡ ନେ ରଖିଥ। ଆର୍ ମୋର 2000 ହେଲା, ଡାଇରେକ୍ଟ 80 କେ ଯିବ ମୋରଟା। 8000 ଦରକାର କି ନାଇଁ? କାନ୍ଦୁଛେ ମୁଇଁ। ଆଉ ଦାଦା ମାନଙ୍କର ଘର ଇଆଡ଼େ ଅଛେ, ଦେଖ, ଏଟା ଅଜୟ ୱିଥ୍ ଶିବରାତ୍ରି, ସେ ଦିଦିର୍ ନା, ଆଉ ଏଇଟା ତାଙ୍କର ଘର ଅଛେ। ନାସ୍ତା ପତର ଆମେ ନାଇଁ ଖାଇବା, ତାହେଲେ ଦେରେ ଖାଇବା। ଆଉ ଇଆଡ଼େ ଦେଖ, ବକ୍ସ ଫକ୍ସ ମାନେ ତାଙ୍କର ରିସେପସନ୍ ଲାଗି ସାୟଦ ଏଟା। ଆଉ ଇଆଡ଼େ ସବୁ ପିଲାମାନେ ଅଛନ୍, ସେଟଅପ୍ ଲାଗିଛେ, ସେ ନା, ଏନ ଅଛେ ସେଟଅପ୍, ଦେଖାମା। ଆସ, ଆମର ଉଡ଼ାଜାହାଜ କେ ଟିକେ ତମକେ ଇଣ୍ଟ୍ରୋଡ୍ୟୁସ କରାଉଛେ। କାଣା? ଉଡ଼ି ନାଇଁ ପାରବାର୍। ଏଇ, କାଣା ଡାଲି ଦେଇଥିଲୁ? ଫ୍ୟୁଲ୍? ଫ୍ୟୁଲ୍ ଡାଲି। ହଁ? ଲିକ୍ ହେଲା କି? ଏବେ ଲିକ୍ ହେଲା କି? ଯେ ଏବେ ଉଡ଼ବୁ ନା କେଁ? ଦେଖ, ଦେଖ, କେନ୍ତା ଉଡ଼ବୁ ଦେଖ, ଏଇ ଆଡ଼, ବତା। ଭଲ୍ କରି ବତା। ଠିକ୍ ଅଛେ ଗାଇସ୍, ବ୍ଲଗ୍ ନେ ବନିଥ ଏନ୍ତା ଏଖନ୍। ଆଉ ମୋର୍ ବାଲ୍ ଟିକେ ତମକେ ପାଗଲ ବରାବର ଦିଶୁଥିମି, ବଟ୍ କାଁ କରବ, ଟିକେ ବାଲ୍ କଟ୍ ଏକାନ୍ ଏନ୍ତା ଅଛେ ଦେଖ। ଠିକ୍ ଅଛେ, ବ୍ଲଗ୍ ନେ ବନିଥ ଆଉ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଆର୍ ଆଗକେ ଆଗକେ ଦେଖଉଥିମି ହେଲା। ସବୁ ଯାଇଥିଲ, କେନ୍ ଯାଇଥିଲ? କେନେ ଧରନି? ପାନି ଆନି ଯାଇଥିଲେ। ପାନି ଆନି ଯାଇ ସାରିଲେ ନା, ଭଜା ଭୁଜି ବି କରୁନା ପୁରା। ଆର୍ ଏବେ ବାସି ଦେଇଛନ୍। ବାସି ସାଙ୍ଗେ ଆଲୁ ଭଜା ଆରୁ ପିଆଜ ସବୁ ପୁରା ଦେଇଛନ୍, ଗରମ ପିଆଜ ବି ଅଛେ, ନାସ୍ତା ବି ଦେଇଛନ୍, ସବୁକେ ପୁରା ସଫିସିଏଣ୍ଟ। ପିଆ ମାନେ ଖାଉଛନ୍। ନାନୁ ମାମା ବି ଖାଉଛେ। नानू, बता, क्या खा रहा है? ଆଲୁ ଭଜା ସବୁଟା ମସ୍ତ ଦେଇଛନ୍। ସକାଳ ସକାଳ ଭାତ କେ ଦେସି। କେବେ ଦେଲା? ଆଜି ସନ୍ଧ୍ୟା। ମଜବୁତ ବନା ହଉଛେ ସବକେ। ୟାର ବି ଦେଖେଇ ଦେ ଟିକେ। ଭାଇ, ନା, ବସି ଖା। ଆରେ ମୋର୍ ଶଲା ଯେନେ ବି ତାକେ ଦେଖବ ବୋଲେ, ଜାଣା ବି ପାଇବ ସେଟା ଦେଇଦେବ। ଖା ଖୁଇ କରବା, ସେ ଖୁବ୍ ଖାଇছে କି ନି? ଘରର ଲୋକ। ଚଲ୍, ଇଟା କମାଲେ। ଆର୍ କାଣା ଦେଖାମି ତାକେ? ଓ ରିଷିଦା। ଆଜି ବହୁତ ଖୁସି। ପଖାଲ ଦେଇଛନ୍, ଆଲୁ ଭଜା, ପିଆଜ ଭୁଜି, ନୁନ୍, ମରଚା ମୁରଚି ସବୁ ପୁରା ଏ ଟୁ ଜେଡ୍। ନାସ୍ତା ନେ କିଛି ନାଇଁ ବେ, ଖରା ଦିନ ବାସି ଖୋ, ଫିଟ୍ ରୁହ, ମସ୍ତ ରୁହ, ଥଣ୍ଡା ରୁହ। କାଁ ବୋଲି କହେମି, ନବରତ୍ନ କୁଲ ତେଲ, ଥଣ୍ଡା ଥଣ୍ଡା କୁଲ। ଆସ୍ତେ ଆସ୍ତେ ବ୍ଲଗ୍‌ରେ ବନେଇଥାଅ, ଦେଖାମି, ଖାଇଲି ତାପରେ, ହଁ? ଆଜିର ଖାନା ଦେଖ ଗାଇସ୍, କାଣା ଅଛେ। ଏଇଟା ତମର ଫେଭରାଇଟ୍। ଆଲୁ ଥିଲେ ସବୁ ଯାଏସି ନା ଭଲ୍। ହେଁ? କାଣା ଥିଲେ? ଆଲୁ। ଆଉ? ଆଲୁ, ଆଲୁ। ହଁ। ଜିତୁ ଅଫିସିଆଲ। ହଉଛୁ ଗାଇସ୍, ଏବେ 3 ବାଜିଲାନ, 3:30। 3:30 ହେଲା ନା? ବେଶୀ ଟାଇମ୍ ଆଜି ପୁରା କାଦୁ କରିଦେଇଛନ୍, ତମେ ତ ଦେଖିଥିବ ବ୍ଲଗ୍‌ରେ। ଆଉ ଏଇଟା ନାଡ଼ୁ ମାମା। ସାମ୍ନାରେ ଦେଖ ଗୁଡ଼ି ଅଛେ ଆର୍ ସାମ୍ନାରେ। ଏଟା ଗୁଡ଼ି କେ ରେ ବୁଆ। କସମ ସେ। ଗ୍ୟାଙ୍ଗ। ଏ ଗ୍ୟାଙ୍ଗ। କେନ୍ ପାର୍ଟି ଯାଉଛି ରେ? ହଁ। ଏଟା ଖାଇବା ପିଇବାକେ ଏବେ ଦେଇଛନ୍ ଗାଇସ୍, 3:30 ଗଲା ନା, ଲେଟ୍ ହେଇଗଲା। ଆଉ ବହୁତ ନାଚିଲେ, ତମେ ଦେଖିପାରୁଥିବ ବ୍ଲଗ୍ ନେ। ତ ଜଲ୍ଦି ଜଲ୍ଦି ଖାଇଦେମା, ତାପରେ ଏବେ ପ୍ରୋସେସନ୍ ବାହାରିବେ। ଇନୁ 5-6 କିଲୋମିଟର ଅଛେ, ହେଥିର୍ ଲାଗି ଟିକେ ଲେଟ୍ କରୁଛନ୍ ବୋଧେ। ଆଉ ଭଲ୍ ଲାଗଲା, ପ୍ରୋଗ୍ରାମ ବି ଭଲ୍ ଲାଗୁଛେ ଆଜିରଟା, ଠିକ୍ ଅଛେ। ଆଉ ବହୁତ ସାରା ସଙ୍ଗ ମାନେ ଆଇବାର ଅଛେ, ତ ଚ୍ୟାନେଲ୍‌କେ ଜରୁର ସବସ୍କ୍ରାଇବ୍ କର। ଆର୍ କାଣା କାଣା ହେଇଛେ ମୁଇଁ ଟିକେ ଦେଖେଇ ଦେସି ଭଲସେ। ଆରୁ ମେନ୍ ଜିନିଷ୍ ଦେଖ ଗାଇସ୍, ଆମ୍। ଚୈତ୍ରା ମାନେ ତମରଟା ସରଲା ନାଇଁ କି ନିଜେ ଆମ୍, ଆମରଟା ଯେ ଚୈତ୍ରା ସରଲେ ଏଖାନ୍ ଖାଇସୁଁ, ନାଇଁ ଖାଇ। ବାକି ମସ୍ତ ଲାଗୁଛେ। ଯାତ୍ରା ସରଲେ କାଁ ଖାଏସି? ହାଇ। ନେଲେ ନି କଣ? ଆମେ ଯିବା ବି ନାଇଁ। ଖାଇବା ବି ନାଇଁ। ପୂଜା ନି ସରିତେ ଆର୍ ଖାଇଦେଲେ, ହେଥିର୍ ଲାଗି ହେନ୍ତା ହଉଛନ୍ ହେଲା। ଆମେ ପୂଜା ସରିଲେ ଖାଇସୁଁ, ଆମର ପୂଜା 1 ତାରିଖ ସରଲା, ହେଥିର୍ ଲାଗି ଆମ୍ ଖାଉଛୁଁ ମୁଇଁ। ତ କିଏ କିଏ ଖାଇସ ନି ଖାଅ, ସେଟା ବି ଟିକେ କମେଣ୍ଟ କର। ଆଉ ଚାଲ ମିଲମା ଆଗକେ ଆଗକେ, ବ୍ଲଗ୍ ଦେଖୁଥ। ଅଫିସିଆଲକେ ଟିକେ ଫଲୋ କର, ହାଁ? ଜଲଦି ସେ 5K subscriber କର। ଜିତୁ ଅଫିସିଆଲ। ତ ଗାଇସ୍, ଏଟା ଦେଖ, ଅଚାନକ ସେ ପୁରା ବର୍ଷା ପଡ଼ିଗଲା। କାଣା କହେମା, ପୁରା ବର୍ଷା ପାଗ ହେଇଗଲା। ସାମାନ ପତର ସବୁ ରଖାଯାଉଛେ ସେ ଭିତରେ ଘରେ। ଆଉ ଏଟା ଢାକା ଯାଉଛେ ଇଆଡ଼। ବର୍ଷା ହେଇଗଲା ନା। ଅଚାନକ ଏଟା କେନ୍ତା ହେଇଗଲା, ପୁରା ଖରା ଏକଦମ ସେ ହଉଥିଲା, ଏକଦମ ସେ ପୁରା। ଆଉ ଦେଖ, ଗାଡ଼ିକେ ପୁରା କଭର କରାଯାଉଛେ। ଅଚାନକ ପୁରା ଜଙ୍ଗଲ ଏରିଆ କି ନି, ମାନେ ଇଆଡ଼େ ଏନ୍ତା କେନ୍ ହେସି ଦେଖ। କଭର କରୁଛୁ ଫିର ବି। କେତେ ସୁନ୍ଦର ପ୍ରୋଗ୍ରାମ ଯାଉଥିଲା। ପ୍ରୋସେସନ ଟାଇମରେ ଏନ୍ତା ହେଇଛେ। ପିଲାମାନେ ରେଡି ବି ହେଇଯାଇଥିଲେ ନା ଦେଖ। ପରିସ୍ଥିତି ବହୁତ ଅସୁବିଧା ହେଇଯାଉଛି ପୁରା। ଏନ୍ତା ହେଲେ ପୁରା ଭଲ୍ ନାଇଁ ଲାଗେ, ଆରୁ ଅସୁବିଧା ହେଇଯାଏସି। ଗାଧେଇ ଦେଇଥିଲୁ ନା? ହଁ? ସରେଇ ଦେଇଥିଲୁ ଗାଧବାଟା? ମୋର୍ ଗଧା ପଧା ସବୁ ସରିଥିଲା ନା, ଫ୍ରେଶ ଫ୍ରାଶ ହେଇକରି ଆସୁଥିଲି, ଆର୍ ବର୍ଷା ଯେନ୍ ପ୍ରକାର କୁଦେଇଛେ, ଆର୍ ମୁଇଁ ଯେନ୍ ପ୍ରକାର କୁଦେଇଛେ, ସେଟା ମୁଇଁ ଜାନସି ଆର୍ ସେ ଦେଖୁନ୍, ଗାଡ଼ିର ସେଫ୍ଟି ଲାଗି ଢାକା ତ ହେଇଛେ, କେନ୍ତା ହେବା ଏବେ? ଠିକ୍ ଅଛେ କେ? ଏନ୍ ମାନେ ସାମାନ ପତର ମାନେ ସେ ଭିତରେ ଭରି ଦେଲୁ। ଆଉ ଇଟା ଦେଖ, ବକ୍ସ ମାନେ ବି ଲୁକଉଛନ୍। ଆଜି ଆମର ଗାଡ଼ି ଭିଜି ଯିବା ନା ବାବୁ, ବାବୁ। ଚଲ ବା, ଗାଡ଼ି ଭିଜଲେ ବି ଆମେ ଉଡ଼ା ଜାହାଜ ନେ ଯିବୁ। ଉଡ଼ା ଜାହାଜ ଚୁଚାରେ ବୁକିଂ କରାହେଇଛି। କାଁ କାଁ ସେ ତକ ରଖିଛୁ ଆମେ? ମୁଇଁ ଜାଣୁଛ, ଉଡ଼ା ଜାହାଜ ଉଡ଼େ ନେବି ଛାମରା। ଛାମରା। ଛାମରା ଭାଗେ ମୁଁ ବରାତି। ଦେଖ, ଦେଖ, ମୋର୍ ମୋବାଇଲ ବି ଭିଜୁଛେ ଗାଇସ୍, କାଣା କହେମା। ଆଉ ଦେଖ ବର୍ଷା। କାର ଭିତରେ ସବୁ। ଆଉ ଦାଦାଙ୍କର ଘର ବି ଦେଖ। ଏ ବା କାଣା ଦେଖାମି, ମୁଇଁ ତ କ୍ୟା ବୁଝି ନି ପାରବା। ଚାલો ଠିକ୍ ଅଛେ। ଦେଖୁଛ ଅଧିକ ବର୍ଷା ହଉଛେ, କମ୍ ହେଟା ଖାଲି ଦେଖମା। ଆଉ ପ୍ରୋସେସନ ବାହାରିବା ଟାଇମ୍ ନେ ଦେଖାମି ତମକୁ, ଠିକ୍ ଅଛେ? ମୋରଟା ବି ଟୋଲୁ ଭାଇ ନେ ପୁରା। ଇନଷ୍ଟାଗ୍ରାମ ନେ ଫଲୋ କର ମୋର୍ ଭାଇକେ, ତମେ ନାଇଁ ଜାନ, ସେନେ କେନ୍ତି ସର୍ଟ। ଏବେ ବଲ୍ ବଲ୍ଟା ନାଇଁ ତ, ବଲ୍ ଡାଇଲଗ ଗୁଟେ ସେଇଟା କହୁଥିଲି ଯେ। ନାଇଁ ସେ, ନାଇଁ ସେ। नाड़ोमुड़ी गुंडा, स्टोरी लगा के मार देख रहे हो कि नहीं? ଆଚ୍ଛା, ଠିକ୍ ଅଛେ ଗାଇସ୍, ଗାଇସ୍, ସବସ୍କ୍ରାଇବ କର। ଆଉ କାଣା କର୍ମା ଦେଖୁ, ସ୍ୟାଡ୍ ମୋମେଣ୍ଟ ହେଇଗଲା ନା, ବଟ୍ ଆମେ ହସି ଖୁସି କରୁଛୁ। ଠିକ୍ ଅଛେ, ତ ଚାଲ, ବନିଥ। ସୋ ଗାଇସ୍, ଆଜିର ବ୍ଲଗ ଏତ୍କି ଏଖାନ୍ ଥିଲା। କାଁ କରବ, ମୋର୍ ମୋବାଇଲ ସୁଇଚ୍ ଅଫ୍ ହେଇଯାଇଥିଲା, ମୁଇଁ ଚାର୍ଜିଂ ଲଗାବାକେ ଦେଇଥିଲି, ବାକି ଖାଇବା ପିଇବାଟା ପୁରା ସବୁ ଖତମ୍ ହେଇସାରଲା ନା। ଆଉ କାଁ କରବ, ଲାଷ୍ଟକେ ମୁଇଁ ବି ମାନେ ଏଣ୍ଡିଂ କରିଦେସି ଭାବଲି ଆର୍ ବନେଇ ଦଉଛେଁ। ଏତ୍କି ଏଖାନ୍ ଥିଲା ଆଜିର ବ୍ଲଗ। ଆଉ ତମମାନକେ ଭଲ୍ ଲାଗିଥିବା ବୋଲେ ଚ୍ୟାନେଲକେ ସବସ୍କ୍ରାଇବ୍ କର, ଯେନ୍ ନାଇଁ କରବା। ଆର୍ ଚାଲ, ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ଅଛେ, ଜଲ୍ଦି ଜଲ୍ଦି କପିରାଇଟ୍ ବି ଆସିଯିବା, ଜଲ୍ଦି ଜଲ୍ଦି ଏଣ୍ଡ କର୍ମା ଆଉ ଯିମା, ଆମର୍ ଟାଇମ୍ ବି ହେଇଗଲା ନା, କାଲକେ ପ୍ରୋଗ୍ରାମ ଅଛେ। ନେକ୍ସଟ ବ୍ଲଗ ମିଲମା, ତବ ତକ bye, thank you, love you, bye bye, Tata, ଠିକ୍ ଅଛେ।